କକା, ଜୁହାର। ଜୁହାର, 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 ଜୁହାର। ବେଲେ, ତୁଇ ଖେତୁ ଗଲୁ ନା କାଇଁ ଇଟା? ହଁ, ହଁ, ହଁ। ବେଲେ, ତୁମେ ବି ତ ଧାନ୍ ରୁଇଛ ନେ? ହଁ। ହେଁ? ହଁ। ବେଲେ, ଧାନ୍ କେନ୍ତା ଦେନେ ରୁଇଛ, ସେଟା କହ ଟିକେ, ଆମର୍ ଦର୍ଶକ ମାନେ ଦେଖବେ, ଇହାଦେ ଶହ ଶହ ଦର୍ଶକ ଦେଖବେ। ହଁ। Hi, welcome back my YouTube channel Urmi Ritu Vlog Official. ଆସୁନ୍ ଆଜ୍ ଇଟା ଆମର୍ ଖେତ୍କେ ଆଇଛେଁ ଇଟା। ଘରୁ ଖେତ୍କେ ଆଇଲି ନ ଇଟା। ପହେଲା ଆମର୍ ଖେତର୍ ସବୁ ଭ୍ଲଗ୍ ଆପଣଙ୍କୁ ଦେଖାମି। ଦେଖୁନ୍, ମୁଇଁ ଗାଡ଼ି ନୁ ଉତିରଲୁ ଇଟା। ଆଉ ପହେଲା ମୁଇଁ ଆପଣଙ୍କୁ ଦେଖାମି। ଆଇ ଗୁଟେ ଦିନ ପରେ ଭ୍ଲଗ୍ ବନେଇ ନାଇଁ ପାରେ ମୋର୍ ଭ୍ଲଗ୍ ଚ୍ୟାନେଲ୍ ଥିନ୍। ପହେଲା ତ ଗାଡ଼ି ନୁ ଉତରିକି ମୁଇଁ ଖେତ୍କେ ଆଇଲି। ଆଉ ଇହାଦେ ଦେଖୁଛେଁ ଆମର୍ ପଲ୍ହା ଘାରି, ପଲ୍ହା ଘାରି ତ ପଛରେ ଇସନ୍ ଅନ୍ ନି ହୁଏ, ତଥାପି ବି ପଡ଼ିଆ କାଁ ପଡ଼ବା ବୋଲିକରି, ଅଗିଲା ଯେ ପଲ୍ହାକେ ରୁଇ ଦେଇଛୁଁ। ଆଉ ଇହାଦେ ଦେଖାମି ଆପଣଙ୍କୁ ନେଉଛେଁ। ଏ ଦେଖୁନ୍, ଇଟା ଆମର୍ ଟ୍ରାନ୍ସଫର୍ମର ଏ, ଛଲୁକିଆ ଗ୍ରୁପ୍ ଏ, ଟ୍ରାନ୍ସଫର୍ମର। ଇହା ନେଉଛେଁ ଦେଖୁନ୍, ଇଟା ନଲ୍ ପଡ଼ିଛେ ଇଟା, ଇନ ପାଏନ୍ ପଡ଼୍ସି, ଇନ ଗାଧସୁଁ ଆମେ ଘାରି ତିନ୍ ସକାଲେ। ଦେଖୁନ୍, ନେଇ ଯିମି ଖେତ୍କେ, ଆମର୍ ଯେନ୍ ଆମର୍ ସିଘା ଡୁଲି। ଏରେ ଦେଖୁନ୍, ଇଟା ହଉଛେ ଆମର୍ ବୋରିଂ ପାଏନ୍ ଚଲୁଛେ ଦେଖୁନ୍। ଗୁଟେ ଦିନ ପରେ ଭ୍ଲଗ୍ ବନେଇ ନାଇଁ ପାରଲି ଆଜ୍ଞା। ଆଉ ଆଜ୍ ଚ୍ୟାନେଲ୍ ତେନେ ହେନ୍ତା ବନ୍ଦ ହେଇ ରହିଛେ, ଯେନ୍ଟା କି ଆମର୍ ସବସ୍କ୍ରାଇବର ମାନେ ବି ଲୋ 400 ପାଖ୍କେ ହେଲେନ। ବୋଧେ ହେରେ ହେଇଥିତା। ଆଉ ୱାଚ୍ ଟାଇମ୍ ବି ତ ପାଖ୍କେ ପାଖ୍କେ ଆମର୍ ହେଲାନ 2200 ଘଣ୍ଟା ଆମର୍ ଇ ଭ୍ଲଗ୍ ଚ୍ୟାନେଲ୍ ଉର୍ମି ରିତୁ ଭ୍ଲଗ୍ ଅଫିସିଆଲ୍। ଏରେ ଦେଖୁନ୍, ଇଟା 2 ନମ୍ବର ଡୋଜ୍ ସାର୍ ଦିଆ ହେଇଛେ। ନିତ୍ ସମୟରେ ପଛେ ରୁଇଲି, କାଏଁ ବୋରିଂ ଆମର୍ ପୁଡ଼ିଗଲା ତ, ବେଲେ ବୋରିଂ ପୁଡ଼ିଗଲା ଯେ କଏଲ୍ଟା ବନ୍ଦ ହେଇ ବେଲେ ଫେର୍ ପଲ୍ହା ପଛେ ପକାନୁ। ଏ ଦେଖୁନ୍, ଇଟା ପାଏନ୍ ବାହାରୁଛେ ଇଟା। ଇ ହିସାବେ ପାଏନ୍ ବାହାରସି ଆମର୍ ବୋରିଂ। ଦେଖୁନ୍, ସଫିସିଏଣ୍ଟ ପାଏନ୍ ତ ହେବା ବୋଲି ତ ଆଶା ଅଛେ, ଖରାକେ ତ ପାଏନ୍ ବେଶୀ ଘିସି ଧାନ୍। ନେଇଯିମି ଯେନ ଆମର୍ ବୋରିଂ କରାଯାଇଛେ ସେନ୍କେ, ଏଟା ଫଲତ ତଲକେ ଆଇଲିନ। ଆଉ ଏଟା ଆମର୍ ବେହେରା ଡୁଲି ଏ। ଯିମା, ଠିକ୍ ଅଛେ, ଆମେ ଝଣେକନ୍ ଆମେ ଗୁଟେ ଚାଷୀ ନ ଟିକେ କଥା ହେମା। ଆସୁନ୍, ଏଟା ଆମର୍ ବୋରିଂ ଏ, ତାକୁ ଆମେ ସେ ମୋର୍ ସେ କକା ଲାଗବେ, ସେ ଖେତୁ ବି ତାଉଛନ୍, ସେ ବି ଲୋ, ତାକର୍ ନ କଥା ଲାଗମା। ହେତେ ଦେଖୁନ୍, ଆସଲେନ। ଜୁହାର କକା, ଜୁହାର। ଜୁହାର, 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 ଜୁହାର। ବେଲେ, ତୁଇ ଖେତୁ ଗଲୁ ନା କାଇଁ ଇଟା? ହଁ, ହଁ, ହଁ। ବେଲେ, ତୁମେ ବି ତ ଧାନ୍ ରୁଇଛ ନେ? ହଁ। ଏଁ? ହଁ। ବେଲେ, ଧାନ୍ କେନ୍ତା ଦେନେ ରୁଇଛ, ସେଟା କହ ଟିକେ, ଆମର୍ ଦର୍ଶକ ମାନେ ଦେଖବେ, ଇହାଦେ ଶହ ଶହ ଦର୍ଶକ ଦେଖବେ। ହଁ, ହଁ। ଇ ଭିଡିଓ। ହଁ। ଏଁ? ମାନ୍ୟର ତ ମୋର୍ କକା ବି ପୁତୁରା ବି ହେବା, ହଁ, ଦୁହି ବାପୁ। ହଁ, ଦୁହି ବାପୁ। ତୁଇ ବି ଚାଷୀ, ମୁଇଁ ବି ଚାଷୀ। ହଁ, ହଁ। ଏଁ? ଆମେ ତ ଚାଷୀ ଲୋକ, ବାବୁ। ବେଲେ, ତୁମେ ଧାନ୍ ରୁଇଛ କି, କେନ୍ତା କହୁଛ, ନା କି ଅଛରେଇଛ? ଆମେ ଅଛରେଇଛୁଁ। ହଁ। ବେଲେ କେନ୍ତା ଅଛରା ଟିକେ କହିଥାଉ, ଆମର ଦର୍ଶକ ମାନଙ୍କୁ ସେମାନେ ଶିଖିବେ। ହଁ, ଆମେ କାଦୋ କରିଦେଲୁ। ହଁ, ହଁ। ପହଲା ସବୁ କାଦୋ କରିକିରି ସବୁ ଖେତ୍କେ ଡୁଲିକେ ସବୁ ସମାନ କଲୁ। ହଁ। କପର ମାରିକିରି, କପର ମାରି ସାରିଲା ପରେ ତାରପରେ କୁରଲ ଥିନ୍ ସବୁ ସମାନ କରିଦେଲୁ। ଆରୁ ଗାର୍ ଧରିଦେଲୁ, ପାଏନ୍ ନି ରହେବା ବୋଲି। ସେନ୍ତା ବତରେ ତାରପରେ ଅଛରେଇକି ଧାନ୍ ବୁନି ନେଇଛୁଁ ଆମେ। ହଁ। ଧାନ୍ ଆକିଲାନ? ହଁ, ଧାନ୍ ଆକିଲାନ ବୁଆ। ହଁ। ବେଲେ ସାର୍ ସୁରା ଦେବାରଟା? ସାର୍ ଇଟା ମୁଇଁ ଆଜ୍ କାଲ୍ ଦେମି ବୋଲିକିରି ଭାବୁଛେଁ। ହଁ। ବେଲେ ଇ ବର୍ଷ ତନେ ଧାନ୍ ଆଦାୟ କେନ୍ତା ହେବା ବୋଲି? ହଁ, କେନ୍ତା ହେବା ବୋଲି ମୁଇଁ ବି ଚେଷ୍ଟା କରିଛେଁ, କେନ୍ତା କେନ୍ତା ହେବା ଯେ ଦେଖିକିରି, ତାରପରେ ଭୁତିଆର ତ ନାଇଁ ମିଲବାର ବୁଆ। ହଁ, ଇ ଯୁଗେ। ଭୁତିଆର ତ ଅଭାବ। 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 ବେଲେ ତ ଗଲା ବର୍ଷ ଆମେ ରୁଥୁନା। ହଁ, ହଁ। ଇ ବର୍ଷ ଅଛରେଇଛୁଁ। ଅଛରେଇଛୁଁ। ବେଲେ ଆଦାୟଟା ଆଦାୟଟା କେନ୍ତା ମିଲବା ଯେ ସେଟା ଦେଖିକିରି ତାରପରେ ଆମେ ଆଗକେ ବଢ଼ମା। ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ, ଠିକ୍ ଅଛେ। ବେଲେ କାଁ କାଁ ଡୋଜ୍ କେନ୍ ହିସାବେ ସାର୍ ଦେମା? ସାର୍ ଇଟା ଗୁଟେ ପହଲା ଡୋଜ୍ଟେ ଆଗଲି ନି ବିହିଡ଼ବାର ପୂର୍ବରୁ ଦେମା। ଆର୍ ତାରପରେ ବିହିଡ଼ିକିରି ଯେନ୍ କପର କୁପରା ମାରିକିରି ତାରପରେ ଗୁଟେ ଡୋଜ୍ ଦେମା। ଠିକ୍ ଅଛି। ଆର୍ ତାହେରୁ ତାର୍ ପଛେ ଫେର୍ ଗୁଟେ ଡୋଜ୍ ଦେମା। ଠିକ୍ ଅଛି। ଆଉ ତ ଗଲା ବର୍ଷ ତ ତମେ ଖରାପ ପାଏନ୍ ତ ଅମରୁଥିଲା ଆମର। ହଁ, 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 ହଁ। ଇ ବର୍ଷ ଯଦି ନି ଅମରା ବେଲେ ଆମର ଟିକେ ଲାଭ ବି ପାଇ ପାରତା। ହଁ, ଲାଭ କ୍ଷତିରେ ଆମେ ନି ପଡ଼ତା। ଆମେ କ୍ଷତିରେ ନି ପଡ଼ତା। ଠିକ୍ ଅଛି। ଇ କଥା ହେଲା ମେନ୍ କଥା। ମେନ୍ କଥା। ହଁ, ହଁ। ଚାଷ ତ ଆମେ କରିଦେମା। ହଁ, ଚାଷ ତ କରି ସବୁ ହେଲା ସେ ଖରା ପାଏନ୍ କଥା। ଖରା ପାଏନ୍ କଥା। ଧାନ୍ ହେଲା ହେଲା ଟାଇମ୍ କେ। ଖରା ପାଏନ୍ ଯଦି ହେଇଗଲା, ସେଥି ତ ବୁଡ଼ିବାର ପଡୁଛେ ନି। ଆଜ୍ଞା, ଆଜ୍ଞା, ଆଜ୍ଞା। ହଁ। ଠିକ୍ ଅଛେ କକା। ହଁ, ଦର୍ଶକ ବନ୍ଧୁ, ଏଟା ଗୁଟେ ମୋର୍ ଚାଷୀ କକା ସାଙ୍ଗେ ଭେଟ୍ ପଡ଼ିଥିଲି। ଦେଖୁନ୍, ଏଟା ଡୁଲି ଆମର୍, ତାର୍ ଭିଡ଼ିଓ, ତାର୍ ଚିତ୍ର। ବେଲ୍ ବୁଡ଼ି ଗଲାନ, ହେଲେ ଉଁକିଆ ଆଗରୁ ଆଇବାର୍ କଥା, ମୁଇଁ ଆସି ନି ପାରଲି। ଆଉ ଦେଖିପାରୁଛନ୍, ମୁଇଁ ଇଥର ମୋର୍, ମୁଇଁ ଯେନ୍ ଠିଆ ହେଇଛେଁ, ଏଦେ ଦେଖୁନ୍, ତାର୍ ଭାଉଁରେ ଇଟା ମୋର୍ ଚାଷ୍ ହେଇଛେ। ଚାଷ୍ ପଛେ ହେଲେ ବି ଲୋ କାଁକରା ଟିକେ ପଲ୍ହା ନି ଉପକେ, ନି ଉଠେ। ଖରା ଚତ୍ ହେବା ଚତ୍, ଖରାଟିଆ ଧାନ୍ ଭଲ୍ ହେସି ବଲସନ୍। ଇଟା ସେ ବୋରିଂ ଦେଖୁନ୍, ହେଟା ଇନ କୁଡ଼ା ହେଇଛେ, ତାର୍ ଦୃଶ୍ୟପଟ ଦେଖୁନ୍ ଇଟା। ଆଉ ପାଏନ୍ ତ ପଡୁଛେ ଦେଖୁନ୍, ସେ ଯେ ସେ କଣକେ ଦେଖୁନ୍ ହେଟା। ଆଉ ମୁଇଁ ମୋର୍ ଭାଁରେ ମୁଇଁ ଦେଖାଲିନ ତାର୍ ଦୃଶ୍ୟପଟ ଦେଖୁନ୍। ଇଟା ହଉଛେ ଆମର୍ ଖେତ୍। ପାଏନ୍ ସବୁଥିନି ମଡ଼ିଛେ ଦେଖୁନ୍ ଦର୍ଶକ ବନ୍ଧୁ, ସବୁଠୁ ଫୁଲ୍ ଫୁଲ୍ ଅଛେ ପାଏନ୍। ସେ ଡୁଲି ମାନକୁ ବି ଲୋ, ଏ ଲୁବଡ଼ି ଡୁଲି, ସେ ହେଟା ବୁଧେନ୍ ଡୁଲି, ସେଟା ପିଟା, ଇଟା ହଉଛେ ଆମର୍ ବେହେରା ଡୁଲି, ବେହେରା ଗଛ ଅଛେ ହେଥିଲାଗି ତାକେ ବେହେରା ଡୁଲି ବୋଲଛେଁ। ତାର୍ ପରେ ଫେର୍ ନେଇଯିମି ଆପଣଙ୍କୁ, ଫେର୍ ତାର୍ ଓପନ୍ ଦେଖାମି ଭିଡ଼ିଓ। ଏଦେ ଦେଖୁନ୍, ଦେଖିପାରୁଥିବେ ବେଲ୍ ବୁଡ଼ି ଗଲା ନଇଁ। ଦେଖିପାରୁଥିବେ ସେଇଟା, ସେ ଡଙ୍ଗାନ ବି ଏଟା ରୁଆ ହେଇଛେ, ଏଟା ମୋରଟେ। ଆଉ ଆମର୍ ଚ୍ୟାନେଲ୍ ବହୁତ ଦିନ ବ୍ଲଗ୍ ଭିଡ଼ିଓ ନାଇଁ ବନେଇ, କବିତା ଗୁଟେ ଦେଇଥିଲି, କବିତା ଯେତେବେଲେ ପୋଷ୍ଟ କଲି ସେ ଉର୍ମି ଋତୁ ବ୍ଲଗ୍ ଚ୍ୟାନେଲ୍ ଥିନ୍, ଆମର ବ୍ଲଗ୍ ଚ୍ୟାନେଲ୍ ଥିନ୍, ଭ୍ୟୁ ବିଲକୁଲ ନାଇଁ ଗଲା, କେନା ଦୁଇଟା ତିନିଟା ଗଲା। ବ୍ଲଗ୍ ବନଉଥିଲେ ମିନିମମ୍ 100, 200, 150 ଯାଉଥିଲା। ହେଲେ ଆଜ୍ ଫେର୍ ବ୍ଲଗ୍ ବନାମା ଆରୁ ସେଦିନ କବିତା ନି ଦଉନ, କଲଚରାଲ୍ ପ୍ରୋଗ୍ରାମ୍ ବି ଦେଇପାରମା କି ବ୍ଲଗ୍ ଦେମା, ବାକି ତା ଜିନିଷ୍ ନି ଦଉଁ, ଖାଲି ବ୍ଲଗ୍ ବନାମା। ଆଜ୍ ବ୍ଲଗ୍ ଷ୍ଟାର୍ଟିଂ କଲି ମାନେ ଫେର୍ ମୋର୍ ବ୍ଲଗ୍ ବନ୍ଦ ନି କରୁନ। ଆଉ ଆମର୍ ଚ୍ୟାନେଲ୍ ଟିକେ ଦବି ଯାଇଛେ, ଆପଣମାନଙ୍କର ସପୋର୍ଟ ଦରକାର। ସପୋର୍ଟ ନି ହେଲେ ଇ ଚ୍ୟାନେଲ୍ରେ ମୋର୍ ଝିଅ ଉର୍ମି ବ୍ଲଗ୍ କରସି, ଯେ ସେ ନି କରିପାରବା, ସେ ଛୁଆ ପଢୁଛେ, ତାକେ ତ 10 ବରଷ ହଉଛେ ତାଲି। ଆଉ ମୁଇଁ ହେଥିର୍ ଲାଗି ଆଜ୍ଞା ବ୍ଲଗ୍ କରୁଛେଁ। ଆଉ ଆମର୍ ଚ୍ୟାନେଲ୍କେ ଆପଣମାନେ ସପୋର୍ଟ କରୁନ୍, ଯେନ୍ ମାନେ ନୂଆ ନୂଆ ବି ଦେଖୁଛନ୍, ଚ୍ୟାନେଲ୍କେ ଲାଇକ୍ ସେୟାର କରୁନ୍, ସବସ୍କ୍ରାଇବ୍ ଟେ କରୁନ୍, ଯେନ୍ଟାକି ଆମର୍ ଚ୍ୟାନେଲ୍ ଆଗକେ ଗ୍ରୋ ହେବା। ଆମର୍ ଚ୍ୟାନେଲ୍କେ ସବୁବେଲେ ଭିଜିଟ୍ କରୁନ୍ ଆପଣମାନେ, ଆଉ ସବସ୍କ୍ରାଇବ୍ ଟେ କରିଦଉନ୍। ଭିଡ଼ିଓ ଦେଖି ସାରିଲା ପରେ ସବସ୍କ୍ରାଇବ୍ ଟେ କରିଦେବେ।